ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜକା ଆମେ ଆଇଛୁଁ ସପିଂ କରି, ଆରୁ ଆମର୍ ବରଗଡ଼ରେ କିନି ଗୁଟେ ନୂଆ ସପିଂ ମଲ୍ଟେ ଖୁଲିଛେ। ତ 15 ଦିନ ହେଇଗଲାନ ଖୁଲବାର୍। ତ ଆଜକା ଆମେ ଆଇଛୁଁ, କେନ୍ତା କାଣା ମିଲୁଛେ, ଚାଲୁନ୍ ଯିମା ଭିତରକେ ଆଉ ଦେଖମା। ତ ଇନ ଲୋକେସନଟା ମୁଇଁ ବତେଇ ଦଉଛେଁ ଆପଣମାନଙ୍କୁ। ଗୁରୁଦ୍ୱାରା ଛକରୁ ଆଗକେ ଆସବେ ସମ୍ବଲପୁର ରାସ୍ତାରେ। ତ ସମ୍ବଲପୁର ରୋଡରେ ଆଗକେ ଆସଲା ପରେ ଦେଖୁନ୍, ଏଇଟା ସ୍ୱସ୍ତିକ ହୋଟେଲ ଅଛେ, ତାର ସାମନା ସାଇଡରେ ଅପୋଜିଟ ରାସ୍ତାରେ ଏକା ଅଛେ ଇ ମଲଟା, V2 mall. ତ ଚାଲୁନ୍ ଭିତରକେ ଯିମା। ଆଉ ଶ୍ରୀୟା ଏଇଟା ଦେଖୁନ୍ ଆଗେ ଆଗେ ଗଲେନ, ଆଉ ଆଦର୍ଶ ଯାଉଛେ, ଆଉ ମୁଇଁ ଅଛେଁ, ଆଉ ଶ୍ରୀୟାର ମା ଆସିଛନ୍। ତ ଭିତରକେ ଏଣ୍ଟ୍ରି କଲା ବେଲକେ ପହେଲା ବାଟେ ଏନ୍ତା କିଛି ନଜାରା ଅଛେ, ଆପଣମାନେ ଦେଖୁନ୍। ଆଉ ଇନ କିନି ଖାଲି ଜେଣ୍ଟସ୍ ମାନକର କପଡ଼ା ଲତା ସବୁ ଭରିଛେ। ଆଉ ଦୁଇଟା ଫ୍ଲୋର କରି ଅଛେ ମଲଟା। ତ ତଲର ସେକ୍ସନରେ ଖାଲି ଜେଣ୍ଟସ୍ ମାନକରଟା ଅଛେ, ଆର୍ ଉପରର ଫ୍ଲୋରରେ ଖାଲି ଲେଡିଜ୍ ୱେର୍ ଅଛେ। ତ ଆମେ ଯିମା ପହେଲା ଆମରଟା ଦେଖବାର୍ ଲାଗି, କାଣା କି ଯେହେତୁ ଶ୍ରୀୟା ଆସିଛନ୍ ଆମର୍ ସାଙ୍ଗେ ବଏଲେ ତାକର୍ ଲାଗି ପହେଲା କିଛି ନାଇଁ ଦେଖଲେ ସେ ଅଲଗା କାର୍ ଲାଗି କିଛି ଦେଖି ନି ଦିଅନ୍। ତ ହେଟା ଆଦର୍ଶକେ ବୋଲଛନ୍, "ଚାଲ୍ ଯିମା, ଉପରକେ ଯିମା, ଚାଲ୍, ଉପରକେ ଯିମା, ଚାଲ୍, ପହେଲା ମୋରଟା ଘିନମା" ବୋଲଛନ୍, ଆରୁ ତାହାକେ ଘିଚୁଥିଲେ ଏଟା। ତ ଆଦର୍ଶ ବୋଲଛେ, "ତୁଇ ତୋରଟା ଦେଖବୁ ଯା, ମୁଇଁ ମୋରଟା ଦେଖମି।" ଏଟା ଦୁଇ ଭାଇ ବହେନ୍ ଏନ୍ତା ଚାଲିଥିସି ନ ଏମାନକର ମାର୍ ଧଡ଼। ତ ମୁଇଁ ନାଇଁ ଯା ବଏଲା ସେ, ବଏଲେ ଏଟା ଶ୍ରୀୟା ଇନୁ ନାଇଁ ଯା ବୋଲଛେ ବଏଲେ ରାଗ ହେଲେ ଆରୁ ହେଟା କିନି ତାମାନେ ଆଗେ ଆଗେ ପଲଉଛନ୍, ଏଟା ଦେଖୁନ୍। ତ ଚାଲୁନ୍ ଉପରକେ ଯିମା, କାଣା କାଣା ଅଛେ ଦେଖମା। ବ୍ଲଗରେ କଣ୍ଟିନ୍ୟୁ ଥଉନ୍। ଆଜିର ବ୍ଲଗ ଯଦି ଆପଣମାନଙ୍କୁ ଭଲ୍ ଲାଗବା ତ ପ୍ଲିଜ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥି ମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ, ଚ୍ୟାନେଲରେ କି ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ ବି କରିଦେବେ, ଆଉ କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଯେ। ତ ଇନ କିନି ମୁଇଁ ଗୁଟେ କୁର୍ତ୍ତି ଦେଖୁଥିଲି, ଆଉ ପୁରା ସେମ୍ ପ୍ୟାଟର୍ନ ଏ, ଖାଲି ଜଷ୍ଟ ଇଥି ପତଲା ଲେସ୍ ଲାଗିଛେ, ସେଥିରେ ଚଉଡ଼ା ଲେସ୍ ଲାଗିଛେ। ଆଉ ସେଟା ମୁଇଁ ଦୁକାନରୁ ଆନିଥିଲି 1600 ଦେଇକରି, ଆଉ ଇନ କମ୍ ପ୍ରାଇସରେ ଅଛେ, ଅଧା ଦାମ ପୁରା, ବେଲେ ଭଲ୍ ଲାଗୁଥିଲା। ତ ସେମ୍ ପ୍ୟାଟର୍ନ ଅଛେ ବୋଲିକରି ହେଟା ଶ୍ରୀୟା ମାକେ ଦେଖଉଥିଲି ଖାଲି, ହେଟା ଆନବାର୍ ନି ଥାଇ ମତେ। ବାକି ଇ ଡ୍ରେସଟା ମୁଇଁ ଯେନ୍ ଧରିଛେଁ କୁର୍ତ୍ତିଟା କିନି, ଏଇଟା ମତେ ବହୁତ ପସନ୍ଦ ଲାଗୁଥିଲା, ଆନିଥିତି ବାଗି ଲାଗୁଥିଲା। ବାକି ଦେଖିଲି ବେଲେ କିନି ତାର୍ ସାଇଜ୍ ଟିକେ ବେଶୀ ବଡ଼ ହେବା ବାଗି ଲାଗଲା ବେଲେ ନାଇଁ ଆନଲି ହେଟା। ଆଉ ଇଟା ଗୁଟେ ଦେଖୁଥିଲି ଯେ ଦେଖୁନ୍, ମତେ ଇଟା ପସନ୍ଦ ଲାଗୁଥିଲା ବେଲେ ଆମର୍ ଶ୍ରୀୟା କିନି ଭଲ୍ ଦିଶୁଛେ କାଁ ବଏଲି ବେଲେ କିନି, ମତେ ଭଲ୍ ନା ଲାଗବାର୍ ବଏଲେ ବେଲେ କିନି ଥାଉ ନନି, ନି ଆନ ବଏଲି। ଆଉ ନି ଆନି। ତ ତାରପରେ ଇଆଡ଼େ ଦେଖୁନ୍, ଇଟା ଦୁପଟ୍ଟା ଷ୍ଟଲ୍ ମାନେ ଅଛେ। ଆଉ ପ୍ରାଇସ୍ ମାନେ ତ ଆପଣମାନେ ଦେଖି ପାରୁଛନ୍, 200, 125, ତାପରେ ଏନ୍ତା ଅଛେ ଇଟା ଷ୍ଟଲ୍ ମାନେ, ଦୁପଟ୍ଟା ମାନେ ଯେନ୍ତା ଅଛେ ହେନ୍ତା ଅଛେ, 150 ଏନ୍ତା ଥିଲା ପ୍ରାଇସ୍ ମାନେ। ଆଉ ଇଟା ଲେଗିନ୍ସ ମାନେ ଦେଖୁନ୍, କଲର୍ କଲର୍ ଅଛେ, ସବୁ କଲର୍ ର। ଆଉ ଷ୍ଟଲ୍ ଦୁପଟ୍ଟା ସବୁ ଭଲ୍ ଭଲ୍ ଟା ମାନେ ଥିଲା, ଭଲ୍ ଲାଗୁଥିଲା। ତ ପ୍ରାଇସ୍ ମାନେ ତ ଇଟା ଲେଖା ହେଇଛେ, ଆପଣମାନେ ଦେଖି ପକାଲେ ଜାନବି ନ। ତ ହେନ୍ତା ଥିଲା। ଆଉ ଇନ କିନି ଛୁଆ ମାନକର୍ ଡ୍ରେସ୍ ମାନେ ବି ପୁରା ବଢିଆ ବଢିଆଟା ଅଛେ। ତାରପରେ ଦେଖୁନ୍, ଇଟା କିନି ନାଇଟି ମାନେ ଅଛେ, ଲେଡିଜ୍ ମାନକର୍ ଲାଗି। ତ ନାଇଟି ମାନେ ବି ଭଲ୍ ସୁନ୍ଦର ସୁନ୍ଦର ଦିଶୁଥିଲା। ଆଉ କପଡ଼ା କେନ୍ତା ବାହାରିବା ବୋଲି ଟିକେ କନଫ୍ୟୁଜରେ ଥିଲୁଁ, ଫେର୍ ବି କିନି ମୁଇଁ ଗୁଟେ ଆନିଛେଁ। ତ କପଡ଼ା ତ ଭଲ୍ ବାହାରିଛେ, ମୁଇଁ ଆନିକରି ୱାଶ୍ ବି କରି ସାରିଲିନ, ଭିଡିଓ ତ ପଛେ ପୋଷ୍ଟ କରୁଛେଁ। ଆଉ ଶ୍ରେୟା ମା ଗୁଟେ ଆନିଛନ୍, ସେ କଟନ ବାହାରିବା ତାକରଟା, ଆଉ ମୋରଟା ଟିକେ ମିକ୍ସ ଅଛେ, ବାକି ବଢ଼ିଆ ଲାଗୁଛେ, ସ୍ମୁଥ ଲାଗୁଛେ ବଡିକେ। ଆଉ ଇଟା ଶ୍ରେୟା ଗୁଟେ ଦେଖୁଛନ୍, ଦେଖୁନ୍। ତ ତାରପରେ କିନି ଇଆଡ଼େ ଦେଖୁନ୍, ଡ୍ରେସ୍ ମାନେ ଅଛେ ଛୁଆମାନଙ୍କର, ଇଆଡ଼େ ସର୍ଟସ୍ ମାନେ ଅଛେ, ଲେଡିଜଟା ମାନେ, ବୋଇଲେ ଝିଅ ଛୁଆମାନଙ୍କରଟା। ଆଉ ଇ ଯେନ୍ ଡ୍ରେସ୍ ମାନେ ନି ଦିଶୁଛି କେଁ, ଏମାନେ ସବୁ କେତେ ସୁନ୍ଦର ସୁନ୍ଦର ଲାଗୁଥିଲା ଦେଖୁନ୍। ବାକି କାଁ କରବ, ଆମର ଶ୍ରେୟା ଏନ୍ତରା ପିନ୍ଧନ୍ ନି। ତ ଇଟା ମାନେ ଖାଲି ଦେଖଲୁନ। ସର୍ଟସ୍ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦରଟା ଅଛେ ଛୁଆମାନଙ୍କର। ଆର୍ ଆମର ଶ୍ରେୟା ଟିକେ ମୋଟା ଅଛନ୍ କିନି, ବୋଇଲେ ତାହାକୁ କିନି ଡ୍ରେସ୍ ମାନେ କିଛି ନି ଲାଗଲା। ଇଆଡ଼େ ଇନର ମାନେ ବି ଅଛେ ଲେଡିଜ୍ ମାନଙ୍କରଟା। ତ ଇନ ଦେଖୁନ୍, ଶ୍ରେୟା ଗୁଟେ ଡ୍ରେସ୍ ଟେ ଟ୍ରାଏ କରୁଥିଲେ ହେଟା, ଆଉ ଏଟା ଭଲ୍ ଲାଗୁଛେ ତାହାକୁ। କେନ୍ତା ଲାଗଲା ଯେ ଆପଣ ମାନେ ବି କହେବେ। ହେଟା ଆନଲୁ ଆମେ ଶ୍ରେୟା ଲାଗି। ଆଉ ଇଟା ଦେଖୁନ୍ ପରୀ ଡ୍ରେସ୍ ମାନେ, ଛୁଆମାନକୁ କିନି ଏନ୍ତା ମାନେ ପିନ୍ଧାଲେ ଭଲ୍ ଲାଗ୍ସି, ବାକି ଆମର୍ ଶ୍ରେୟା ତ ବଡ଼ ହେଇଗଲେନ, ଆଉ ଏନ୍ତା ଡ୍ରେସ୍ କେ ପସନ୍ଦ ହିଁ ନି କରନ୍ ସେ ଚଣ୍ଡୀ, କାଁ କରବ କହ। ତ ଇଟା ବେଶୀ ଛୋଟ ଛୋଟ ଛୁଆମାନଙ୍କରଟା ଏ। ଆମର୍ ଘରେ ତ ଆଉ ହେଡ଼କି ଛୁଆ ନାଇନ, ବେଲେ ଆମେ ଖାଲି ଦେଖଲୁ। ଆଉ ମତେ କିନି ପୁରା ବହୁତ ଇଚ୍ଛା ଲାଗ୍ସି ତାର୍ ମାନେ ଏନ୍ତା ଛୋଟ ଛୋଟ ଛୁଆମାନଙ୍କର ଡ୍ରେସ୍ ମାନେ ପିନ୍ଧାବାର୍ ଲାଗି। କାଶ ଲାଗ୍ସି କି ମୋର୍ ବି ଗୁଟେ ଝିଅ ଛୁଆଟେ ଥିତା, ମୁଇଁ ବି ତାର୍ ଲାଗି ଏନ୍ତା ଏନ୍ତା ମାନେ ସପିଂ କରତି ବାଗି ଲାଗ୍ସି। ବାକି କାଁ କର୍ମା କହ, ଭଗବାନ ତ ଆମକୁ ଦେଇନି। ପିଲାମାନଙ୍କରଟା ଖାଲି ନର୍ମାଲଟା ମିଲସି, କିଛି ନି ମିଲେ ଏନ୍ତାଟା। ଆଉ ଇଟା ଗୁଟେ ଦେଖୁନ୍ ଥିଲା ଟପ୍ ଟେ ଯେ କିନି ହେଟା ପୁରା ବହୁତ ସୁନ୍ଦର ଲାଗୁଥିଲା ମତେ। ତ ଶ୍ରେୟାକେ ଟ୍ରାଏ କରି ଦେଖଲୁ ଯେ କିନି ଶ୍ରେୟାକେ ନେଇ ହେଲା ହେଟା। ଆଉ ତାକର୍ ସାଇଜ୍ ର ନି ଥାଇ, ତାକର୍ ଟିକେ ଛୋଟ ସାଇଜ୍ ର ଥିଲା ସବୁ, ବେଲେ ହେଟା ନି ଆନଲୁନ, ପଲେଇ ଆଇଲୁ। ଆଉ ସବୁ ଦେଖୁନ୍ ଇଆଡ଼େ କେନ୍ତା କେନ୍ତା ଭେରାଇଟି ମାନେ ଅଛେ ଯେ। ଆଉ ଆପଣ ମାନଙ୍କର ଯଦି ଝିଅ ଛୁଆ ମାନେ ଅଛେ ବେଲେ କିନି, ଆପଣ ମାନେ ଆସିକରି କିନି କରି ନେଇ ପାରବେ, ବହୁତ ସୁନ୍ଦର ସୁନ୍ଦରଟା। ଆଉ ତାରପରେ ଇଟା କିନି ଦେଖୁନ୍, ଛୋଟ ବାବୁ ଛୁଆ ମାନଙ୍କର ଲାଗି ଅଛେ ଇଆଡ଼େ। ଇ ସେକ୍ସନ କି ଇଟା ପଲେଇ ଆସଲି ମୁଇଁ, ଟିକେ ଭିଡିଓ ବନେଇ ପକାସି ବୋଇଲି। ଆଉ ସମସ୍ତଙ୍କର ଲାଗି ଅଛେ, ତାର ମାନେ ଫ୍ୟାମିଲି, ଅଲ୍ ଫ୍ୟାମିଲି ଲାଗି ମିଲିଯିବା ଏଠାନ, ମା, ବାପା, ଛୁଆ ମାନଙ୍କର ଲାଗି। ତ ଯେନ୍ ମାନେ ବି ସପିଂ କରବାର୍ କେ ଚାହୁଁଛନ୍, ତ ଇନକେ ଆସୁନ୍, ବଢ଼ିଆ ଆରାମ ସେ ସପିଂ କରୁନ୍, ବଢ଼ିଆ ବଢ଼ିଆଟା ମିଲୁଛେ ଦେଖି ଦେଖି। ଆଉ ଭେରାଇଟି ଏତେ ସାରା ଅଛେ ଯେ କିନି କେନ୍ଟା ନେମି, କେନ୍ଟା ନେମି ବୋଲି ଭାବବେ। ତ ଏନ୍ତା କଥା ଏ। ଏଇଟା ଦେଖୁନ୍, ସବୁ ବାବୁ ଛୁଆ ମାନଙ୍କରଟା ଏଇଟା ଇ ସାଇଡ୍ ରେ ଅଛେ, ସୁନ୍ଦର ସୁନ୍ଦର କ୍ୟୁଟ୍ କ୍ୟୁଟ୍ ଡ୍ରେସ୍ ମାନେ। ଆଉ ଆମର୍ ଘରେ ତ ଏଡ଼େ ଛୋଟ ଛୁଆ ହିଁ ନାଇନ, ତ କାଁ କରମୁ କହୁନ୍? ତ ଆପଣ ମାନେ ବ୍ଲଗ୍ କେ କଣ୍ଟିନ୍ୟୁ କରିଥାଉନ୍ ଆଉ ଦେଖୁନ୍ କାଣା କାଣା ଅଛି ଯେ। ଆଉ ବ୍ଲଗ୍ ଟିକେ ଲମ୍ବା ହେଲେ ବି ଚଲବା, ବାକି କିନି ମୁଇଁ ସବୁ ଆଡ଼େ କଭର କରି ପକେଇଛେଁ। ତ ଆପଣ ମାନେ ପେସେନ୍ସ ରଖିକରି ଟିକେ ବ୍ଲଗ୍ କେ ଫୁଲ୍ ୱାଚ୍ କରବେ, କେନ୍ତା କେନ୍ତା ଡ୍ରେସ୍ ମିଲୁଛେ ତ ଦେଖି ପାରବେ ନା। ତ ହେନ୍ତା କଥା ଏ। ତ ଇନ ଦେଖୁନ୍, ଇଟା ଆମର୍ ଶ୍ରେୟା ଦେଖୁଛନ୍ କମ୍ପାସ ବକ୍ସ। ଆଉ ସେଟା ପଢ଼ାଥି ତ ବେଶୀ ୟୁଜ୍ ନି ହୁଏ, ସେନ ସ୍କୁଲରେ ଖେଲବାର୍ କେ ବେଶୀ ୟୁଜ୍ ହେବା। ତ ହେଥିର୍ ଲାଗି କିନି ଇଟାକେ ମୁଇଁ ନାଇଁ ନଉ ବଏଲି ଆର୍ କହେଲି, ବେଲେ ଫେର୍ କେନ୍ତା କରି ଯେ ବୁଝଲେ। ଆଉ ଦେଖୁନ୍, ଇଟା କିନି ଲକ୍ ପାସୱାର୍ଡ ଦେଇକରି ହଉଛେ, ଆଉ ଫେର୍ ସେ ପାସୱାର୍ଡ ଦେଇକରି ଖୁଲବ ବେଲେ ଫେର୍ ହେବା। ତ ହେନ୍ତା ବକ୍ସ ଏ ହେଟା। ଦେଖୁନ୍ ନା, ମେକଅପ୍ ବକ୍ସ ବାଗିଟା। ତ ଏଇଟା ସ୍କୁଲକେ ତମେ ପଢି ଯିବ କି ଖେଲି ଯିବ ବୋଇଲି। ଆଉ ଏଇଟା ଗୁଟେ କମ୍ପାସ ଦେଖୁନ୍, ଗାଡ଼ି ସେପ୍‌ର ଅଛେ। ତ ଛୁଆମାନେ ପାଠ ପଢବେ କି ଖେଲବେ? ତ ହେଟା ନି ନଉନ ବୋଇଲୁ ବୋଇଲେ ହଁ ବୋଇଲେ, ବୁଝିଲେ। ଆଉ ତାରପରେ ଦେଖୁନ୍, ଏଇଟା ତଲକେ ପଲେଇ ଆସଲୁନ। ତ ଇହାଦେ ଆମେ ଇନୁ ଆଦର୍ଶ ଲାଗି ଖୁଜମୁ, ଆଉ ତାରପରେ ଘରକେ ଯିମା। ତ ଇନ କାଣା କାଣା ଅଛେ ଯେ ଆପଣମାନେ ଦେଖି ପକଉନ୍। ଜେଣ୍ଟସ ମାନକର ଲାଗି ଏଇଟା ସାର୍ଟ ମାନେ ଅଛେ, ଫର୍ମାଲ ସାର୍ଟ ମାନେ ବି ଥିଲା ସବୁ। ଏଇଟା ଦେଖୁନ୍, ଆଉ ଜିନ୍ସ, ତାପରେ ଟି-ସାର୍ଟ, ତାପରେ ଟ୍ରାଉଜର, ହାଫ ପ୍ୟାଣ୍ଟ, ଏନ୍ତା ସବୁ ଡେଲି ୟୁଜ୍ ଲାଗି ବି ହାଫ ପ୍ୟାଣ୍ଟ ମାନେ ଥିଲା, ଟି-ସାର୍ଟ ମାନେ ଥିଲା, ଫୁଲ ସାର୍ଟ ମାନେ ଥିଲା। ଏଇଟା ଗୁଟେ ଦେଖୁଥିଲି ମୁଇଁ। ଆଦର୍ଶକେ ବୋଲୁଥିଲି, ତୋର୍ ବାପାକେ ଏନ୍ତାଟା ଭଲ୍ ଲାଗ୍ବା କେଁ ବୋଲୁଥିଲି, ମୋର୍ ବାପା କେନ ଏନ୍ତାଟା ପିନ୍ଧିଛେ ବୋଲତା ଆର୍ କହୁତା ସିଏ। ଆଉ ମୋର୍ ସାଇଜର ଅଛେ କେଁ ବୋଲିକରି ଦେଖୁଥିଲା ହେଟା, ବୋଇଲେ ହେଟା ତ ସବୁ ବଡ଼ ବଡ଼ ସାଇଜର ଥିଲା, ତ ତାର୍ ସାଇଜର ନି ଥାଇ। ଆଉ ଆମକୁ କିନି ଯେନ୍ଟା ପସନ୍ଦ ଲାଗଲା କିନି, ସେଟା ଖାଲି ଦୁଇଟା ନ ଥିଲା, ଆଉ ଦୁଇଟା ଏକା ବ୍ଲାକ୍ କଲରର। ବେଲେ କିନି ଗୁଟେ ନ ବ୍ଲାକ୍ କଲରର ନେଲି ବେଟା, ଆଉ ଅଲଗା ଥର ଆସିଲେ ଫେର୍ ଅଲଗା ଡିଜାଇନର ଗୁଟେ ନେବୁ ବୋଇଲି ବେଲେ ହଁ ବଏଲା, ସେ ଗୁଟେ ଆନଲା, ବହୁତ ଭଲ୍ ଦିଶୁଛେ। ମୁଇଁ ଆପଣମାନକୁ ଅଲଗା ବ୍ଲଗରେ କେଭେ ଗୁଟେ ଦେଖାମି। ଆଉ ମୁଇଁ ନାଇଟି ବି ଆନିଛେଁ, ଭଲ୍ ଦିଶୁଛେ। ତ ସେଟା ବି ମୁଇଁ ଆପଣମାନକୁ ଅଲଗା ବ୍ଲଗରେ କେଭେ ଗୁଟେ ଦେଖାମି। ତ ଇ ସାର୍ଟଟା ଦେଖୁନ୍, ଦେଖୁଥିଲୁ। ତ ତାପରେ ସେ ଟ୍ରାଏ କରବାର୍ ଲାଗି ଗଲା, ଆଉ ଆମେ ଏଇଟା ଭିଡିଓ ଟିକେ ମୁଇଁ ଆଉ କାଣା କାଣା ଅଛି ବୋଲି ଆପଣମାନଙ୍କର ଲାଗି ବନେଇ ଦେଇଛେଁ। ତ ଭିଡିଓ ଲମ୍ବା ହେଲେ ବି କିନି ଆପଣମାନେ ଦେଖିବେ, ଜାନି ପାରବେ କାଣା କାଣା ମିଲୁଛି, କାଣା କାଣା ନାଇଁ। ଆଉ ଅଯଥା ଟାଇମ୍ ୱେଷ୍ଟ ହେସି ଯାଇକରି ବୁଲିକରି ଆସବାରଟା ବେଲେ, ଯଦି ଦେଖିଥିବେ ବେଲେ ଜାନି ପାରବେ ନା ଇନ କାଣା କାଣା ମିଲୁଛି, କାଣା ନାଇଁ ଯେ। ତ ହେଥିର୍ ଲାଗି ଏକା ମୁଇଁ ଭଲ୍ କରି ଭିଡିଓ ବନେଇ ପକେଇଛେଁ ଆପଣମାନଙ୍କର ଲାଗି। ତ ସାଙ୍ଗମାନେ, ଆମର୍ ସପିଂ ତ ସରିଗଲା। ଆଉ ଆପଣମାନେ ବି ଯଦି ବରଗଡ଼ରେ ଅଛନ୍, ତ ଆସିକରି ଥରେ V2 ମଲ୍‌କେ ଭିଜିଟ୍ କରୁନ୍। ଆଉ ଯେନ୍‌ମାନେ ବାହାରୁ ବି କେଭେ ବରଗଡ଼କେ କିଛି କାମରେ ଆସୁଛନ୍, ତ V2 ମଲ୍‌କେ ଯାଇକରି ସିଓର ସପିଂ କରି କରି ଯାଉନ୍। ଆଉ ବହୁତ ଭଲ୍ ଭଲ୍ ସାମାନ ମାନେ ଅଛେ। ଆଉ ବରଗଡ଼ରେ ଫାର୍ଷ୍ଟ ଟାଇମ୍ ଏକା ଭେରାଇଟି ମିଲୁଛେ ଇ ମଲ୍‌ରେ, ଆଉ ଅଲଗା କେନ୍ସି ମଲ୍‌ରେ ଏତେ ସାମାନ ନାଇନ ବାଗି ଲାଗ୍ସି ମତେ କହୁନ୍ ତ। ଆଉ ପ୍ରାଇସ୍ ମାନେ ବି ଠିକ୍ ଅଛେ। ତ ଚାଲୁନ୍, ବ୍ଲଗରେ କଣ୍ଟିନ୍ୟୁ ଥାଉନ୍। ତ ଇନ କିନି କାଉଣ୍ଟର ପାଖେ ଏଇଟା ଦେଖୁନ୍, ପରଫ୍ୟୁମ୍ ଆଉ ଡିଓ ଆଉ ନେଲ୍ ପଲିସ୍ ଏନ୍ତାଟା ମାନେ ସବୁ ଇ ଜାଗାରେ ମିଲୁଛେ ବହୁତ ବଢ଼ିଆ କମ୍ ପ୍ରାଇସ୍‌ରେ। ତ ପ୍ରାଇସ୍ ଟ୍ୟାଗ୍ ମାନେ ତ ଅଛି, ଆପଣମାନେ ଦେଖିକରି ଜାନି ପାରବେ ନ, ମୁଇଁ କିଛି ନି ବତାବାର୍ କେନ୍ଟା କେତେ ପ୍ରାଇସ୍‌ର ଥିଲା ଯେ, ସବୁ ଭିଡିଓ ମାଧ୍ୟମରେ ଆପଣମାନେ ଦେଖିଲେ ଜାନି ପାରବେ ନ। ତ ଏନ୍ତା ଥିଲା ଆଜିର ବ୍ଲଗ୍‌ଟା, ଆଉ ଇ ବ୍ଲଗ୍‌କେ ଇନ ଏକା ଏଣ୍ଡ କରମା ନ। ଆଉ ଏଇଟା ଆମେ ବାହାରି ଗଲୁ ନ। ଦେଖୁନ୍, ଆମର୍ ଜାଣା ଘିନବାର୍ କଥା ଧରିକରି ଆଇଛୁଁ। ଘରକେ ଗଲେ ମୁଇଁ ଆପଣମାନଙ୍କୁ ଆଉ ଗୁଟେ ବ୍ଲଗ୍‌ରେ ସେଟା ଦେଖାମି କାଣା କାଣା ଆନଲୁ ଯେ। ଆଉ ତାରପରେ କିନି ଏତେ ବୁଲଲା ପରେ ଭୋକ୍ ଲାଗିଥିଲା ନ, ବେଲେ ଇନ ଫୁଡ୍ କୋର୍ଟ ନିକେ ଆସଲୁ, ଆଉ ଇନ ଖାନା ଖୁନି ଟିକେ କଲୁ, ଆଉ ତାରପରେ ଆମେ ଘରକେ ପଲେଇ ଆସିଥିଲୁ। ତ ଆଜିର ବ୍ଲଗ୍ ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ, ଚ୍ୟାନେଲରେ କିଏ ନୂଆ ଅଛନ୍ ତ ଗୁଟେ ସବସ୍କ୍ରାଇବ୍ ବି କରିଦେବେ, ଆଉ କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଯେ। ତ ଆଜିର୍ ଲାଗି ମୁଇଁ ରହିଲି, ଫେର୍ ଗୁଟେ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ଟାଟା।